ଫାଇନାଲି, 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 ଫାଇନାଲି ବହୁତ ଦିନ ପରେ ମୁଇଁ 2024ର ଲାଷ୍ଟ ଭିଡ଼ିଓ ବନଉଛେଁ। ତ ଫାଇନାଲି ମୁଇଁ ଆମର୍ ବଙ୍ଗୋମୁଣ୍ଡାର ଫାଇନାଲି ବ୍ଲଗର ଭାଇର ଭିଡ଼ିଓ ଦେଖଲା ପରେ ମୁଇଁ ବି ଗୁଟେ ଫାଇନାଲି ଭିଡ଼ିଓ ବନାସି ଭାବଲି। ତ ଆଜ୍ ଯାଉଛୁଁ ଆମେ ଯେନ୍ଟା କି ନଦୀକେ ମାଛ୍ ଧରି। ତ ଦେଖି ପାରୁଥିବ, ଆଉ ସେନ ମାଛ୍ ଧରବେ, ଯେନ୍ଟା କି ସେମାନେ I think blasting କରବେ, ଆଉ ବ୍ଲାଷ୍ଟିଂ କଲା ପରେ କେତେ ମାଛ୍ ଧରୁଛନ୍ ସେଟା ମୁଇଁ ତମକେ ଦେଖଉଛେଁ। ଫାଇନାଲି ଯେନ୍ ମାଛ୍ ଧରବା ଜାଗାକେ ମୁଇଁ ପହଞ୍ଚି ଯାଇଛେଁ। ତ ଦେଖି ପାରୁଥିବ, ସେଆଡ଼େ କିଛି ପିଲା ବସିଛନ୍ ପଥର ଉପରେ, ଆଉ ସେ ଲଗେ ମାଛ୍ ଧରବା କାଜେ କିଛିଟା ତାକର୍ ପ୍ରକ୍ରିୟା କରୁଛନ୍। ଆଉ ଇହାଦେ ଦେଖ, ଇଟା ଯେନ୍ ଅଛେ, ଇଟା ମଶାନ ଗୁଟେ ବି ତୋପା ହେଇଛେ ଫାଇନାଲି। ଆଉ ଆମର୍ ଗାଁର ପିଲାମାନେ ଯେନ୍ଟା କି ଆମେ ମଶାନ ପଦାରେ ବି ମାଛ୍ ଧରି ଦେସୁଁ, କାଏଁ କି ଲୋକକେ ଡର୍ ଲାଗ୍ସି। ଇଟା ତୋପି ଦେଇଛନ୍ ଆଙ୍କି କରି। ତ ଦେଖ, ଆଉ ସେଆଡ଼େ ଦେଖ, ସେମାନେ କହୁଛନ୍ ଯେ ଆମର୍ ଆଡ଼େ ଦେଖା କହୁଛନ୍। ସେଆଡ଼େ ଅଛନ୍ କ୍ଷେତ୍ର ଆଉ ହିମାଂଶୁ। ଦେଖ, କେଡ଼େ ମସ୍ତ କରି ବସିଛନ୍। ଆଉ ଇଆଡ଼େ ଦେଖ, ଇଟା ପଖାନ ଉପରେ ଝରନ ପାନି ଲୋ ଦିଶେ ଝଲମଲ ବାରି ଇଟା ପିଲାମାନେ। ଆଉ ଇଟା ହଉଛେ ଯେନ୍ଟା କି ଫାଇନାଲି ଲିଲାମ ଆଉ ଧର୍ମୁ। ଆଉ ଇଥିରେ ଯେନ୍ଟା କି ବ୍ଲାଷ୍ଟିଂ କରାଯିବା, ଆର୍ କିଛି ସମୟ ଭିତରେ ମାଛ୍ ଧରାଯିବା। ଆଉ ଇଥିରେ ଯେନ୍ଟା କି ମଶାନ ତୋପା ହେଇଛେ, ଦେଖ, ଇଟା ହାଣି ଅଛେ। ତ घमंड किस बात की भाई। ତ ଯଦି ଜିନ୍ତା ଅଛ ବେଲେ ଦେଖ, ତମେ ଘମଣ୍ଡ ନାଇଁ କରବ। ଦେଖି ପାରୁଥିବ, ସବକର୍ ଅବସ୍ଥା ଇଟା ହେବା। ଆଉ ଇଥିରେ ପଏସା ନାଇଁ ନା, ନାଇଁ ହେଲେ ଇସନ୍ ପଏସା ହିଟେଇ କରି ଆମର୍ ଗାଁର ପିଲାମାନେ ନି ଜିତିତେ। ଆଉ ଆମେ ବି ଛୋଟ୍ ବେଲେ ପଏସା ହିଟଉଥିଲୁ, ହେଲେ କେଁ କରବ। ଆଉ ଫାଇନାଲି ଯେନ୍ଟା ଇଟା ଦେଖୁଛ, ଇଟା ହାଣି ଡିବି ଚୁପା ଯାଇଛେ। ଆଉ ଇ ପାଖେନେ ଲୋକକେ ସମାଧି ଦିଆଯାଇଛେ ଭାଇ। ଆଉ ଫାଇନାଲି ମୁଇଁ ଇ ପାଖେ ବସବା କାଜେ ମନ୍ ହଉଛେ, କାଏଁ ଯେ କି ତମର୍ ଯେନ୍ ଅହଙ୍କାର ଅଛେ, ଯେନ୍ ଭାବନାଟା ଅଛେ, ସେଟାକେ ତମକେ ଦେଖାବାକେ ଚାହୁଁଛେ। ତ ଯେତେ ଗର୍ବ କରୁଛ କି ଜାଣା ବି କରୁଛ, ଯେତେ ଧନ୍ ପଏସା ପତର୍ ରତନ୍ ରଖିକରି ଲୋକର୍ ସାଙ୍ଗେ ଯଦି ଭଲ୍ ଭାବରେ ନେନା ବେଲେ, ଇଟା ବି ତମର୍ ଫ୍ୟୁଚର୍, ମୋର୍ ଫ୍ୟୁଚର୍, ସବକର୍ ଫ୍ୟୁଚର୍ ଦେଖି ପାରୁଥିବ। ଆଉ ମାଛ୍ର ଫ୍ୟୁଚର୍ ତ ଆଜ୍ ବରବାଦ୍ କରମୁ ଆମେ। ଫାଇନାଲି ସବୁ ଲୋକ୍ ଜାନିଛୁଁ, ଜାନି ଶୁନି କରି ବି ଆମେ ନନ୍ ଭେଜିଟେରିଆନ୍ ମାନେ ଯେନ୍ଟା କି ବହୁତ ଖରାପ କାମ କରୁଛୁଁ। ତ ସେଥିର୍ ଲାଗି ଦୁଃଖ ବି ଲାଗୁଛେ, କାଏଁ ଯେ କି ଲାଷ୍ଟ 2024ରେ ଆମେ ମାଛ୍ ମନକେ ବି ମାରୁଛୁଁ। ଆଉ ଗୁଟେ ଦିନ ପରେ ଯେନ୍ଟା କି 2025 ଆସିଯିବା। ଆଉ ଇ ଦୁଇଟା କୁତେଲ୍ ଖେଲୁଛନ୍, ଦେଖି ପାରୁଥିବ, 2024ର ଲାଷ୍ଟ କୁତେଲ୍, ଯେନ୍ଟା କି ଛୁଆମାନେ କୁକୁର ପିଲା, ମୀନ ପିଲା, ଯେତେବେଲେ ଆମେ ଛୋଟ୍ ଛୋଟ୍ ନାଇଁ ଥିସୁଁ କେଁ, ଆମେ ସେତ୍କି ବେଲେ କୁତେଲ୍ ଖେଲସୁଁ, ଯେନ୍ଟା କି ଆଉ ସେଟା ଖେଲବାର୍ ଡେଗବାର୍ ଦିନ୍ ହେ। ହେ ଦିନେ ଯଦି ନାଇଁ ଖେଲଲ, ନାଇଁ ଡେଗଲ ବେଲେ ପରେ ଯେତେବେଲେ ବଡ଼୍ ବଡ଼୍ ହେତେଲ୍ ଯିବ, ତମକେ ଚିନ୍ତାଧାରା ମାନେ ଆସ୍ବା, ନୂଆ ନୂଆ କଥା ଆସ୍ବା। ତ ହେଥିର୍ ଲାଗି ହେ ଦିନ୍ ଏକା ଏନ୍ଜୟ କରି କରି ଲାଇଫ୍କେ ମସ୍ତ କରି ରହ। ତ ଫାଇନାଲି ଯେନ୍ଟା କି ବ୍ଲାଷ୍ଟ ସାରି ଯାଇଛେ, ତ ଦେଖୁଁ କେତେ ମାଛ୍ ପଡୁଛେ ଇ ପାଖେ ବା କେତେ ମାଛ୍ ଧରୁଛନ୍। ତ ଦେଖି ପାରୁଥିବ, ସବୁ ନଦୀରେ ଜମ୍ପ କଲେ ନା, ଆଉ ଇସନ୍ ମାଛ୍ ଟୋପୋ ଟାପୋ, ଟୋପୋ ଟାପୋ ସବୁ ଭେଟବେ। ହଁ, ଫାଁସି ଜାଲରେ ଗଲା ପଡ଼ି। ତ ଦେଖ, ଇଆଡ଼େ ମାଛ୍ ଫିକୁଛନ୍। ବାଃ, ବଲିଆ ମାଛ୍ ଗୁଟେ କେଡ଼େଟା ପଡଲା ନା ହୋ। ତ ଦେଖ, ଏରେ, ଏରେ, ଏ, ଏରେ। ଇଟା ହଉଛେ ବଡ଼ ମାଛ୍, ସେଉଲ୍ ମାଛ୍ ନାଇଁ, ସେଇଟା ହଉଛେ କାଣା କହେସନ୍, ସିଙ୍ଗାଲ। This is called Singal much, Singal fish. ଇଟା ହଉଛେ ସେଉଲ୍। ଏସନ୍ ଯାଉଛେ ପଥିରାଣା ମାଛ୍ ଧରବାର୍ ଲାଗି, ମାଛ୍କେ ଖୋଜୁ ଖୋଜୁ ମାଛ୍କେ ଯେନ୍ଟା କି ସେ ବେଟି ଦିଛେ, ମାଛ୍ ବେଟି କରି ସେ ବାହାରେ ଫିକୁଛେ। ସାଙ୍ଗେ ସାଙ୍ଗେ ମାଛ୍ ଫିକଲା ପରେ ଇଆଡ଼େ ଅଛେ ଯେନ୍ଟା କି ବାଦଲ, ବାଦଲ ଦେଇକରି ଖୁସ୍। ତାର୍ ପରେ ଫେର୍ ଯେନ୍ଟା କି ମାଛ୍ ଡରାବାର୍ ଲାଗି ଜାଲ୍ ତରା ତରା ଜାଲ୍ କୋନା କୋନା ଖୋଜୁଛେ ପଥିରାଣା। ଫାଇନାଲି ସେ ମାଛ୍କେ ଧରି କରି ଫିକି ଦେଇଛେ ବାହାରକେ। ୱାଓ! ଆର୍ ଇଟା ଦେଖିକରି ବୁଟୁ ବାବୁ ଖୁସ୍। ତାର୍ ପରେ ଯେନ୍ଟା କି ଧର୍ମ ହଉଛେ ଗୁନ୍ଦଲେଇ ଯାଉଛେ ତାର୍ ଟୁଆଲ ଖୋଲି। हे प्रभु, हे प्रभु, हे हरि राम कृष्ण जगन्नाथ प्रेमानंद, ये क्या हुआ? गलाव में पानी आ गया, गमछा भी खुल गया मेरा, लेंटी, ये देखिए। सकते हो, सबसे बड़ा मछुआरा मछली पकड़कर आगे की तरफ निकलते हुए और मछली पकड़कर बाहर की तरफ फेंक रहे हैं। और यहाँ पे पूछी मार के फिर से बड़ मछली कहाँ गया, उसके बारे में पूछताछ कर रहे हैं। कुछ समय के बाद जो जितने मछली पकड़े थे, वो फाइनली यहाँ पे जो कि रखा जाएगा और यहाँ पे सबमिट करके जितने भी यहाँ पे मछुआरा आए हैं, वो सब भाग बटा करके जो कि घर ले जाएंगे। और देखा जाए तो आज बहुत मछली नहीं पकड़ा गया है। और वहाँ पे दो दर्शक बहुत खुश हो रहे हैं। और यहाँ पे देखिए, जो कि खेतरो पानी में डुबकी लगाया है फिर से एक बड़ा मछली पकड़ने के लिए। शायद उसको एक बड़ा मछली मिलने वाला है और मछली के तलाश में फिर से पानी में डुबकी लगाया है। देखा जाए तो वहाँ पे लगभग 20 फुट का पानी है और इतना गहरा पानी में ठंडा के दिन भी जो कि वो बहुत डुबकी मार रहा है। मुझे लगता है वो एक बहुत बड़ा मछुआरा है, उसको केवट बोला जाता है हमारा जो कि ओड़िया लैंग्वेज में। आपका हिंदी लैंग्वेज में क्या, हमें तो पता नहीं, हम ओड़िया लोग हैं और पहली बार जो कि हम हिंदी में वीडियो बना रहे हैं, व्लॉगिंग वीडियो और कमेंट्री के जैसे ही वीडियो बना रहे हैं। शायद आप लोगों को अच्छा लगे तो वीडियो को लाइक कर देना। और यहाँ पे पथिराना आगे निकल गया है मछली ढूंढते हुए। तो पथिराना को पूछते हैं कि आज कैसा लग रहा है, कैसा जो कि उसको अच्छा लग रहा है या नहीं। पथिराना, कहाँ जा रहा है? ठंडा लग रहा है। और वहाँ पे देखिए, छोटू मछली ढूंढते हुए आगे की तरफ अग्रसर हो रहे हैं और अभी तक उनको एक भी मछली नहीं मिला है। और यहाँ पे दो तीन आदमी जो कि दर्शक देखते हुए बहुत खुश हो रहे हैं। वन, टू, थ्री, जो कि कुसमाल से दर्शक खचाखच स्टेडियम में देखते हुए। और यहाँ पे भी कुसमाल का कुछ दर्शक मछली वो लोग तलाश कर रहे हैं, शायद उन लोगों को मिला है या नहीं, पता नहीं। वो लोग पत्थर के ऊपर बैठ के मछली का तलाश कर रहे हैं। गरी लाइट जो बोलते हैं हम, जो कि बंसी, उसके द्वारा मछली पकड़ रहे थे। जब उन लोगों को पता चला कि किकरीबेड़ा का लोग मछली पकड़ने के लिए आ रहे हैं, तो वो लोग देखने के लिए आ गए, क्योंकि वो लोग भी अच्छा माछ यहाँ पे गिरेगा, मरेगा, तो वो लोग भी ट्राई करेंगे। शायद इसीलिए वो लोग यहाँ पे आए हैं। और यहाँ पे देखिए, जो कि खेतरा बूढ़ी को कुछ भी नहीं मिला, वो नाराज होके किनारे जाकर बैठा है। और वहाँ पे देखिए, छोटा हाथी, छोटा डन के तरफ जो कि वहाँ पे बैठा है। और एक आदमी बोल रहा है कि मैं नंगली हो रहा हूँ पानी में। और पथिराना फाइनली दो मछली फिर से पकड़ लिया है। और यहाँ पे देखिए, लगभग 1 केजी माछ तो अभी तक मछली पकड़ लिए है और शायद 1 केजी होगा ना रे बादल? ତୁମେ ନି ଜାନ ବୋଲ। नहीं जाना है। और फाइनली सुशांत ने दो मछली बड़ा बड़ा पकड़ लिया है। तो देखिए, ଦେଖ ସମୀର, ବଡ଼ ବଡ଼ ମାଛ ଧରଲା ନାହିଁ। ଆନି କରି ଆସୁଛେ, ଦେଖାଯାଉ କେଡ଼େ କେଡ଼େ ମାଛ ଆନୁଛେ ପିଲା। କେନ୍ ନେ ମୋବାଇଲ ପଡ଼ି ଯିବା ବୋଲୁଛେ ହୋ, ଇ ହେଇଗଲା ନା କିନି। ଆଉ ଦୁଇ ପଟ ମାଛ ଯେନ୍ଟା କି ଫିକି ଦେଇଛେ, ତ ଦେଖ, ଇଏ ହଉଛେ ଯେନ୍ଟା କି ବଡ଼ ବଡ଼ ମାଛ, ଏଟା ହଉଛେ ସିଙ୍ଗାଲ। और ये है खेतरा का लड़का जो कि मछली पकड़ते हुए दो फिश यहाँ पे पकड़ा हुआ है। कौन सा मछली है बादल? सिंगाल। सिंगाल। हाँ, और अभी एक बहुत बड़ा मछली जो कि पकड़ के रखा है खेतरो। अभी तक उनको जो कि यहाँ पे फाइनली बहुत बड़ा मछली मिल गया है, जो कि सेउल माछ। बलिया है। बलिया है। वाह। କେଡ଼େକ ବଡ଼ ମାଛ ଗା? 1 କେଜି ହେବା? ହଁ। 1 କେଜି ହେବା ହୋ। ଅଛେ ତାକେ ମାଛ। देख सकते हो, अभी जो कि बहुत बड़ा मछली पकड़ के रखा है सुशांत ने। तो अभी क्या क्या ढूंढ रहा है रे? अभी तक भी ये मछली जिंदा है, जो कि कैटफिश बोलते हैं हम, जो कि बलिया है। कैटफिश का मतलब जो कि बलिया बोला जाता है हमारा यहाँ पे। जो खाता है बलिया, वो होता है हलिया। हलिया का मतलब होता है चाकर उड़िया में। ହେଟା ଗୁଟେ ମରିଛେ। ମୋବାଇଲ ଧରିଆ। ମିଲଲା ହୋ। ସେଉଲେ, ସେଉଲେ। ଏ, ଲେଗା। ଦେଖ। ଇ ଗୋଟେ ଦିଖୁଥିଲା ନା ହୋ। ବଲିଆ ହେ ହୋ। କେଡ଼ି ହେ, ବଲିଆ କେଡ଼ି। ମାଛ ଜାନି ନା ଲାଗେ। ଇନକେ ଭାଇ ଥାନେ କେନ୍ ଠିକ୍ ଲାଗେ। ତ ଲାଷ୍ଟରେ ଆମେ ଏତେ ମାଛ ଧରନୁ, ଦେଖି ପାରୁଥିବ, ଆଉ ଇଥିରେ ଅଧା ଅଛେ। ତ ଇଟା ହଉଛେ ସେ ମାଛ ବେଗରେ। ତ ଇ ଯିବା 3 କେଜି ସବୁ ଇ କରି। କେନ୍ତେ କି ଇ ପାଖେ ବି ଦୁଇଟା ଅଛେ, ତ ଦେଖୁଛେ। ଇଟା ହଉଛେ ବଲିଆ ମାଛ, କ୍ୟାଟଫିସ୍। ଦେଖ। ପିଲାମାନେ ଟଙ୍ଗିଆ ବି ଧରି କରି ଆନିଥିଲେ ନା କରି କାଟବା କାଜେ। ଏତେ ମାଛ ଏକା ଆଜି ମରଲା ଦୁଇଟା ବମରେ। ଆଜି ଟିକେ କମ୍ ହେଇଗଲା।